ଗୋ ବାବୁ। ଆର୍ ଗୁଟେ ପଚରେଇଛନ୍ ଯେ ଗୁଡ଼ି କାହାଲା ଯେ ବାହାରସି, ମାତା ମାନେ କାଁକର ବାହାରସନ୍। ହଁ, ହଁ। ଇ କଥା ଗୁଟେ ପଚରେଇ। ଦୁର୍ଗା, କାର୍ତ୍ତିକ ଆର୍ ଶିବ। ଦୁର୍ଗା, କାର୍ତ୍ତିକ ଆର୍ ଶିବ। ଭୁଲ କହ। ଦୁର୍ଗା ଯେତେବେଲେ ଜନ୍ମ ହେଲେ, ମହିଷାସୁରକେ ଉଲଗ୍ନ ହେଇକରି ମାରି ମାଇଲେ, ଯେ ଦେବତା ମାନଙ୍କର ଲାଗି ଉଲଗ୍ନ ହେଲି ବୋଇଲେ। ଶୁଣ, ମୁଇଁ କହି ଦଉଛେଁ ତମର କଥା। ତ ଲଗ୍ନ ଯେତେବେଲେ ହେଲେ, ଦୁର୍ଗା ମହିଷାସୁରକେ ମାଇଲେ, ଇ ଦେବତା ମାନକେ ବି ମୋର ଉଲଗ୍ନ ଦେଖିଲେ ରଖି ନି ଦିଏ ବୋଇଲେ। ଆର୍ ଶିବ କାଳୀ ରୂପେ ଧଇଲେ, ଦେବତା ମାନକେ ମାରମି ଯେତେବେଲେ ବୋଇଲେ, ଦେବତା ମାନେ ଶିବଙ୍କର ପଛକେ ଗଲେ ଯେ ଶିବ ଆଘେ ଉଭା ହେଇଥିଲେ। ଯେତେବେଲେ ଆଘେ ଉଭା ହେଇଥିଲେ, ଶିବର ଛାତିରେ ମାରିଦେଲେ। ଶିବ ପ୍ରାର୍ଥନା କଲେ ଯେ କାଁ ବର ମାଗବୁ ମାଗ ବୋଇଲେ। ହଁ। ଯେ ଆଜିର ଦିନ ମୋର ମାହାଜି ହେବୁ ବୋଇଲେ ଯେ ଆର ଜନ୍ମରେ ପାର୍ବତୀ ହେଲେ ଆଜ୍ଞା, ଯେ କାର୍ତ୍ତିକ ଜନ୍ମ ହେଇଛେ। ଆର୍ ପାର୍ବତୀ ଆର୍ ଶିବ, ଦୁର୍ଗା ଆର୍ ଶିବ ଆର୍ କାର୍ତ୍ତିକ କେନ୍ତା କରି ଝୁଲଉଛ? ହଁ, ତ୍ରିଲୋଚନ ହେଇଛନ୍, ଖାଲି ତମର ହେଟାନ ଖାଲି ଉତ୍ତର ଅଛେ। ଆଜ୍ଞା, ତୃତୀୟ ନୟନରେ ଯେତେବେଲେ ଶିବ ଦେଖିଥିଲେ, ଇ ଚାରି ଜଣ ଯେନ୍ ଏକତ୍ର ହେଇକରି ବସିଥିଲେ, ଏମାନେ ସେନ୍ତା ଦିଶୁଥିଲେ। ହେନ୍ତା ନେଇ। ଗୁଟେ ପୁରାଣ ଆଜ୍ଞା ମାନେ ଦେଖୁଛନ୍, ସେଟା ତାହାକୁ ରଚି ଯେ। ଶୁନ, କହି ଦଉଛେ। କହ ତ ପିଲା। ବ୍ୟାସଦେବ ଅଷ୍ଟାଦଶ ପୁରାଣ ଲେଖିଛନ୍, ଭାଗବତ ଲେଖିଛନ୍, ହରିବଂଶ ଲେଖିଛନ୍, ହଁ, ହଁ। ବ୍ରହ୍ମବୈବର୍ତ୍ତ ପୁରାଣ ଲେଖିଛନ୍, ଲେଖିଛନ୍। ବ୍ରହ୍ମ ପୁରାଣ ଲେଖିଛନ୍। ବାସ୍। କୃଷ୍ଣ କଂସକେ ଦେଖିକରି ଭାଗବତରେ ଜଗତିରୁ ଖସିକରି ପଡ଼ିକରି ମଲା। ହଁ। ହରିବଂଶରେ କୃଷ୍ଣ ଦୁହି ଗୁଣକେ ଧଇଲେ, କଂସରା ନେଇକରି କର୍ଣ୍ଣାଞ୍ଚଳ ପର୍ବତରେ ପିଟି ପିଟି ମାରିଲେ। ସେଥିରେ। ବ୍ରହ୍ମବୈବର୍ତ୍ତରେ କେନ୍ତା କର କଂସକେ ମାରମି ବୋଇଲେ କୃଷ୍ଣ ଯେ ସୁଦର୍ଶନ ଚକ୍ର ଆଲା ମୁଡ଼କେ କାଟିଦେଲେ। କାଁ କହୁଛୁ? ବ୍ରହ୍ମ ପୁରାଣରେ ମୁଷ୍ଟି ଘାତ ପିଟି ପିଟି ମାରିଲେ। ମୁଷ୍ଟିକ ଘାତରେ। ଖାଲି ତାମାନେ କେନ୍ କଥା ଜାନିଛନ୍? ହଁ। ଜଗତିରୁ ଖସିକରି ପଡ଼ିକରି କୃଷ୍ଣ ମଲା, କଂସ ମଲା। ହଁ। ହେଲେ ଅଲଗା କଥା କହିଲେ ମନ। ହଁ, ହଁ। ନାଇଁ ଯା। ପୁରା ଯେନ୍ଟା ଦେଖିଛେ ହେଟା କାନ ବିଶ୍ୱାସ କରବା। ସଖା, ତ ଗୁଡ଼ି କାଁ ହେଲା ଯେ ବାହାରିସି? ହଁ, ହଁ। ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ବରୁଣ ରାଜାର ଦୁଇଟି ଝିଅ ଗୋ, ଆର ଲକ୍ଷ୍ମୀ ଅଲକ୍ଷ୍ମୀ ବୋଲିନ। ହଁ, ହଁ। ବରୁଣର ଦୁଇଟା ଝିଅ ଲକ୍ଷ୍ମୀ ଆର ଅଲକ୍ଷ୍ମୀ। ହଏ ଗୋ ବାବୁ। ଆଗୋ ଲକ୍ଷ୍ମୀ ଦେବୀକେ ପୁଣି ଆର ବିଷ୍ଣୁ ବିବାହ ହେଲେ। ହଁ, ହଁ। ଦୂତୀ ଗୋ ଲକ୍ଷ୍ମୀ ଦେବୀକେ ପୁଣି ବିଷ୍ଣୁ ବିବାହ ହେଲେ। ହଏ ଗୋ ବାବୁ। ୟୁଟ୍ୟୁବ ବାଲେ ଛାଡ଼ବ ହେଟା କହିଥିନି ଟା। ଦରକାର ପଡ଼ଲେ କମେଣ୍ଟ କଲେ ପୁରାଣ ଦେଖାମି ହେ ଚାରି ଜଣଟା। ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ଲକ୍ଷ୍ମୀ ଦେବୀକେ ପୁଣି ଗୋ ବିଷ୍ଣୁ ବିବାହ ହେଲେ। ହାୟ, ହାୟ। ଆର ଅଲକ୍ଷ୍ମା ରହିଗଲେ ଜାଣ ଗୋ ସଜନୀ। ଅଲକ୍ଷ୍ମା ରହିଲେ ଧନ। ତ ଅଲକ୍ଷ୍ମା ରହିଗଲେ ତାର ଅସୁନ୍ଦର ଲାଗି, ଆର୍ ଧୂପକାଠି ଗୁଟେ ଯଦି ଜାଲି ଦେବ, ସେ ତାର ନାକକେ ଗନ୍ଧି ଯାଏସି। ହଁ, ହଁ। କହର ଜିନିଷ ସେ ତାକେ ମହକ ବଲବାରଟା ବିଲକୁଲ ନି ହୁଏ। ଆର୍ ଖତ ଗଦା ମାନକେ ଅଲକ୍ଷ୍ମୀକେ ଭଲ୍ ଲାଗ୍ସି। ଦେଖୁଛୁ। ଇ ଲିମ୍ ପତର ଯଦି ତାହାକେ ଏନ୍ତା କରି ଦେଇଦେବ, ତାକେ ଭଲ୍ ଲାଗୁଥିସି। ଦେଖୁଛ। ଆଗୋ ମୋର ଧନ, ତ ଲକ୍ଷ୍ମୀ ଆର୍ ଅଲକ୍ଷ୍ମୀ ଦୁଇ ଭଉଣୀ। ହଁ, ହଁ। ଲକ୍ଷ୍ମୀକେ ବିଷ୍ଣୁ ବିବାହ ହେଲେ। ହଏ ଗୋ ବାବୁ। ଲକ୍ଷ୍ମୀ କହୁଛନ୍ ବିଷ୍ଣୁକେ। କାଁ ବୋଲି କହୁଛନ୍ ଗୋ? ମୁଇଁ ସୁନ୍ଦରୀ ହେଲି ଯେ ମତେ ତୁମେ ବିହା ହେଲ। ମୋର ଭଉଣୀ ଅସୁନ୍ଦରୀଟା ଯେ କିହେ ବି ନେଲେ ବରଘରଟେ ହେଲେ ଖନ୍ତ ବୋଇଲେ ଇଟା ବିଷ୍ଣୁକେ। ହଁ, ହଁ। ଦୂତୀ ଗୋ ପ୍ରେମ ସିଂ ବରିହା କୁସମ କାନି। ହଁ ଗୋ ବାବୁ। ତ ଦୂତୀ କୃଷ୍ଣରେ ମୁଗ୍ଧ ହେଇକରି କେତେ ଟଙ୍କା ଅର୍ପଣ କରିଛନ୍ତି, ସେତ୍କି ଟଙ୍କା ନିମିତ୍ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନ ରତ୍ନ ପରିପୂର୍ଣ୍ଣ କରନ୍ତୁ। ବଲାନ ଦେଖବାର। ହରି ବୋଲ। ଆର୍ ଯେତେ ଆଜ୍ଞା ମାନେ ଦୂତୀ କୃଷ୍ଣ ଢୁଲିଆ ରାଧାପାଣି କଳାରେ ମୁଗ୍ଧ ହେଇକରି ଯେତେ ଟଙ୍କା ଅର୍ପଣ କରିଛନ୍ତି, ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନ ରତ୍ନ ପରିପୂର୍ଣ୍ଣ କରନ୍ତୁ, ବୋଲାନ ଏକବାର। ହରି ବୋଲ। ତାଙ୍କର ସହପରିବାର ସୁଖରେ ରହନ୍ତୁ, ବୋଲାନ ଏକବାର। ହରି ବୋଲ। ଆଉର ବାରେ। ହରି ବୋଲ। ତ ବିଷ୍ଣୁ ଭଗବାନ ଅଲକ୍ଷ୍ମୀ ଲାଗି ବର ଖୋଜି ଗଲେ। ହଁ, ହଁ। ଯେ କେନକେ ଗଲେ? କେନକେ ଗଲେ ଗୋ? ଆଗୋ ତ୍ରିଭୁବନେ ପୁଣି କାହିଁ ନାଇଁ ପାଇଲେ ଗୋ। ଶୁଣ ମୋର ଦୂତୀ ସଜନୀ। ହଁ, ହଁ। ଆଗୋ ତପସ୍ୟା କରୁଛନ୍ ଆର୍ ଅଦାଲକ ମୁନି। ହଁ, ହଁ। ଅଦାଲକ ମୁନି ବୋଲି ଜଣେ ଅଛନ୍। ହଁ, ହଁ। ଅଦାଲକ ମୁନି। ବାସ୍, ବାସ୍। ଆଗୋ ମୋର ଧନ, ହଏ ଗୋ ବାବୁ। ଆଗୋ ବରରେ ବରିଲେ ପୁଣି ନାରାୟଣ ଆସି ଅଦାଲକ ମୁନି। ଦୂତୀ ଗୋ। ହଏ ଗୋ ବାବୁ। ସେ ଅଦାଲକ ମୁନିକେ ଆନିକରି ଅଲକ୍ଷ୍ମୀକେ ବିବାହ କରିଦେଲେ। ତାକୁ ବିବାହ କରିଦେଲେ। ତ ଅଲକ୍ଷ୍ମୀକେ ଧରିକରି ଅଦାଲକ ମୁନି ତୀର୍ଥ ଭ୍ରମଣରେ ଯାଉଛନ୍। କେନ୍ ଆଡ଼େ ଯାଉଛନ୍? ଆଗୋ ମୋର ଧନ। ହଁ, ହଁ। ଆଗୋ ଯେଉଁ ଆଡ଼େ ଆର୍ ଗଲେ ଲକ୍ଷ୍ମୀ ଗୋ ଆର୍ ଶୁଭ ହୁଅଇ। ହଁ, ହଁ। ତୀର୍ଥ ଭ୍ରମଣରେ ଯେତେବେଲେ ଅଦାଲକ ମୁନି ଅଲକ୍ଷ୍ମୀକେ ଧରିକରି ଯାଉଛନ୍, ହଁ ଗୋ। ଯେନ୍ ଆଡ଼େ ଯିବ ଅଶୁଭ ହଉଛେ। କାଁ ଅଶୁଭ ହଉଛେ? କାଁ ଅଶୁଭ ହଉଛେ ଗୋ? ଆଗୋ ସେହି ଗ୍ରାମେ ଆର୍ ଗୁଣି ମାତା ଗୋ ଆର୍ କେ ପାରିବ କହି। ଅଲକ୍ଷ୍ମୀ ଯେନ୍ ଜାଗାକେ ଯାଉଛେ, ସେ ଜାଗାରେ ସମସ୍ତଙ୍କୁ ମାତା ବାହାରି ପଡୁଛେ। ଆଚ୍ଛା, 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 ଆଚ୍ଛା। ତ ଅଦାଲକ ମୁନି ଚିନ୍ତାରେ ପଡ଼ିଗଲେ। ଆଚ୍ଛା। ଆର୍ କାଁ କାଁ ବୋଲିଛନ୍ ଗୋ? ତୁଇ ମୋର୍ ସାଙ୍ଗେ ଗୁଟେ, ମୁଇଁ ମୁନି, ମୋର୍ ସାଙ୍ଗେ ତୁଇ ଯାଉଛୁ ଆର୍ ଗୁଟେ ଦିବ୍ୟ ଦୃଷ୍ଟି ପକେଇ ଦଉଛୁ। ହଁ, ହଁ। ଯେ ଯେନ୍ ଠାନକେ ଗଲେ ଗୁଣି ମାତା ବାହାରି ପଡୁଛନ୍, ତତେ ଅଭିଶାପ ଦେମି ବୋଇଲେ। ହଁ। ଆର୍ କାଁ ବୋଇଲେ? କାଁ ବୋଇଲେ? ଆରେ ଆଜିର୍ ଦିନୁ ପାଷାଣରେ ଆର୍ ତୁଇ ହେଇଯିବୁ। ଆର୍ ପାଷାଣ ରୂପ ତୁଇ ହୋଇ ରେ ସବୁଦିନେ ଥିବୁ। ଅଦାଲକ ମୁନିକେ ଅଲକ୍ଷ୍ମୀ କହେଲେ, ସ୍ୱାମୀ, ମତେ ଯେନ୍ ଅଭିଶାପ ଦଉଛ, ହଁ, ହଁ। ମତେ ଇ ଅନ୍ନ ଭୋଜନ ବିଲକୁଲ ଭଲ୍ ନାଇଁ ଲାଗେ। ହଁ। ମତେ ହେ ଲିମ୍ ପତର ଭଲ୍ ଲାଗ୍ସି। ହଁ। ହେ ଖତ୍ ଗଦାରେ କେ ମତେ ଭଲ୍ ଲାଗ୍ସି। ହଁ। ଆର୍ ମତେ ଏଡ଼କିଟେ ଅଭିଶାପ ଦେଇଦେଲ ମତେ, ମୁଇଁ ତ ଆଗରୁ ତମକେ କହୁଛେଁ। ହଁ ଗୋ ବାବୁ। ହେଲେ ଅଦାଲକ ମୁନି କାଁ ବୋଲୁଛନ୍? କାଁ ବୋଲୁଛନ୍ ଗୋ? ଆରେ ସତ୍ୟ ତ୍ରେତୟା ଯୁଗରେ ତୁଇ ପଥର ହୋଇବୁ। ଆରେ ଦ୍ୱାପର ଯୁଗ ଆସିଲେ ତୁଇ ମୁକତି ହୋଇବୁ। ସତ୍ୟ, ତ୍ରେତୟା, ଦ୍ୱାପର ଯୁଗେ ପଥର ହେଇଥିବୁ। ହଁ, ହଁ। ଆର୍ ଦ୍ୱାପର ଯୁଗ ଯେତେବେଲେ ହେବା, ହଁ ଗୋ ବାବୁ। ଆରେ ଅର୍ଜୁନ ଯେ ବନକୁ ରେ ଆର୍ କରିବେ ଗମନ। ଆର୍ ତୋହର ଶିଲାରେ ତାର ପାଦ ପଡ଼ିବ ରେ ପୁନ। ତ ଅର୍ଜୁନ ଯେତେବେଲେ ବନବାସ ଯିବେ, ଇ ତୋର ପଥର ଶିଲାରେ ପାଦ ଯେତେବେଲେ ପ୍ରହାର କରିଦେବେ, ତୁଇ ମୁକ୍ତି ପାଇବୁ। ହଁ, ହଁ। ରାମଚନ୍ଦ୍ର ଅହଲ୍ୟାକେ ଉଦ୍ଧାର କରିଥିଲେ, ପାଷାଣ ହେଇଥିଲେ। ହଁ ଗୋ। ହେଲେ ଅଲକ୍ଷ୍ମୀକେ ଅର୍ଜୁନ ଉଦ୍ଧାର କରିଥିଲେ। ହଁ, ହଁ। ଆର୍ କାଁ ବୋଲିକରି ଅଭିଶାପ ଦଉଛନ୍? କାଁ ବୋଲିକରି ଗୋ? ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ ତୁଇ କାହାକେ ଆଁଖ ନି କରବୁ, ସେଥିର୍ ଲାଗି ତତେ ପଥର କରିଦେମି। ହଁ ଗୋ ବାବୁ। ହେଲେ କଳି ଯୁଗ ଯେତେବେଲେ ଆସିଯିବା, ହଁ, ହଁ। ଆରେ ମହାପା ଅତ୍ୟାଚାର ପାପ ହେବ ଏ କଳି ଯୁଗର। ହାୟ, ହାୟ। ଆରେ ନି ମାନିବେ ବଡ଼ ସାନରେ, ଆରେ କଳି ଯୁଗର ନର। ଇ କଳି ଯୁଗେ ମହା ଅତ୍ୟାଚାର ପାପ କରବେ, ଛୋଟ ବଡ଼ କେହି ବି ନି ମାନବେ। ହଁ, ହଁ। ବହେନ ବି କେହି ନି ମାନବେ। ହଏ ଗୋ ବାବୁ। ସେଥିର୍ ଲାଗି ଆରେ ତୁଇ ଯେଉଁ ଆଡ଼େ ଯିବୁ ଆରେ, ଆରେ ଓ ଲକ୍ଷ୍ମୀ ଯେ ଶୁଣ। ହାୟ ହାୟ। ଆରେ ସେହି ଗ୍ରାମ ମାତା ରୂପେ ତୁଇ ବାହାରିବୁ ପୁନ, ଏଡ଼େ ପୁଟକା ପୁଟକା ହେବୁ। ଆର୍ କାହାର ଜୀବନ ବି ନେଇ ଯିବୁ ବୋଲିକରି ଅଭିଶାପ ଦେଇ ଦେଇଛନ୍। ହଁ ଗୋ ବାବୁ। ଆଗୋ, ହଁ, ହଁ। ଇଟା ଲକ୍ଷ୍ମୀ ପୁରାଣର କଥା ଶୁଣ ଗୋ ସଜନୀ। ଆର ଅଭିଶାପ ଦେଇଛନ୍ତି ଗୋ ଦାଲକ ମୁନି। ସଖା, ଦୂତୀକେ କାଁ ହେଲା ଯେ ଡାକଲା ଯେ ଇଛିନ କହିଦେମି। ଏ ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ। ଏ ମା ଗୋ, ମୁଇଁ କାହିଁ ଯାଏସି ମା? ତୁଇ ଧାଙ୍ଗରୀ ଦେଖି ଆଇଛୁ ଇ ଗାଁକେ, ଦେଖ ତ। ହଁ। ଗାଧି ଯିବ ବୋଲି ସେ ଆଜ୍ଞା ବାଟ ଦେଖେଇଦେଲେ, ସେ ଯମୁନା କି ଧାଙ୍ଗରୀ ଦେଖି ଯାଇଛେ। କେ ଜାନେ ମା। ଗାଧି ପାଧି କରି ଖାଇକରି ଶୁଇବାର ଛାଡ଼ି କରି ଧାଙ୍ଗରୀ ଦେଖି। ଦୂତୀ ଗୋ, ଏ ଦୂତୀ ଗୋ, ଏ ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ସୁନ୍ଦରୀଟେ। ତୁଇ ହେତିର୍ ଲାଗି ଯାଇଥିଲୁ କାଁ ସୁନ୍ଦରୀ ଦେଖି ନା ଗୋ? ଆଗୋ ଡେବ୍ରି ହାତେ ଜୁରା ଇଆ ତାର ଭୁଜନି ହାତେ ସାବୁନଟେ। ଦେଖୁଛୁ? ଆରେ ଡେବ୍ରି ହାତେ ଜୁରା କରିଆ, ଦୂତୀ ଗୋ ଭୁଜନି ହାତେ ସାବୁନଟେ ଗୋ। ହାୟ, ହାୟ। ଏ ଦୂତୀ ଗୋ, ଏ ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ସୁନ୍ଦରୀଟେ। ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ। ଦୂତୀ ଗୋ। ହଏ ଗୋ ବାବୁ। ତାର କୁଚକୁଚିଆ କଲିଆ ବାଲେ ଖୁଜି ଦେଇଛେ ଖିରପିନି ଗୋ, ଖିରପିନି। ଦେଖୁଛୁ କି ନି ଖିରପିନି? ଆଗୋ, ସତରେ? ବାବୁ, ମତେ ନ ଦେଖିଛି। ହଁ, ତତେ ନ ଦେଖଲା ଏଇଟା। ଦୂତୀ ଗୋ, ମଝାରେ ବାଲ ସହତିଆ ଗୋ ଛାଡ଼ି ଦେଇଛେ ବେନି। ତୁମର ତାର ଏଡ଼କି ଚକା ବି ଏଡ଼କି ଉସାର ହେଇଛେ। ଏଡ଼କିଟା। ଏଟା ମିଛ୍ କହୁଛେ, ଡାଇରେକ୍ଟ କହି ନି ପାରବାର କି ନି। ଆଗୋ କୁଚକୁଚିଆ କଲିଆ ବାଲେ ଖୁଜି ଦେଇଛେ ଖିରପିନି। ହାୟ, ହାୟ। ମଝିରେ ବାଲ ସହତିଆ ଛାଡ଼ି ଦେଇଛେ ବେନି। ହାୟ, ହାୟ। ମଝିରେ ବାଲ ସହତିଆ ଛାଡ଼ି ଦେଇଛେ ବେନି। ଦୂତୀ ଗୋ। ହାୟ ଗୋ ବାବୁ। ଆର୍ ବେକରେ ତାର ପତ୍ରୀ ମାଲି ଗୋ, କପାଲେ ସିନ୍ଦୁର ଟିକାଟେ। ହାୟ, ହାୟ। ବେକେ ତାର ପତ୍ରୀ ମାଲି ଗୋ, କପାଲେ ସିନ୍ଦୁର ଟିକାଟେ। ଦୂତୀ ଗୋ, ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଲି ଆଜି ଧାଙ୍ଗରୀଟେ। ଦୂତୀ ଗୋ। ହଏ ଗୋ ବାବୁ। ଏ ତାର ରେଡ଼ି ଝୁମ୍ ଝୁମ୍ ପରି ପାଞ୍ଜଲ, ହାତେ ସୁନାର ଚୁଡ଼ି ଗୋ, ଦୂତୀ ହାତେ ସୁନାର ଚୁଡ଼ି। ଆରେ ଇଟା କାଁ ତତେ ପିତଲଟା ଭଳିଆ ଲାଗୁଛି କାଁ, ଦେଖୁଛୁ କି ହଏ ରେ। ନା ଗୋ। ଇଟା ତ ହେଦିନେ ଯେନ୍ ମାଲପଡ଼ାରେ ନାଚନା ଲୁହା ଖାନା ଘିନି। ହଁ। ତମେ ଜହ ଜାନିଛ ଗୋ, ଲୁହା ଠାନେ ପରେ ଘିନିଛ, ଦେଖ ତ ବାହାରକେ ଚକଚକେଇ ଯାଉଛି। ହଁ। ଆର୍ କେନେ ସେ ଘିନିଥିଲ? ଇଟା ତ ଆନି ଦେଇଥିଲା ଯେନ୍ ଗୋ ସେ। ସଖା। ଆଗୋ ରେଡ଼ି ଝୁମ୍ ଝୁମ୍ ପହରି ପାଞ୍ଜଲ, ତାର ହାତେ ସୁନାର ଚୁଡ଼ି ଗୋ, ଦୂତୀ ହାତେ ସୁନାର ଚୁଡ଼ି। ହାୟ, ହାୟ। ଆରେ ଦେହ ପିନ୍ଧିଛେ ପର୍ଦା ଶାଢ଼ୀ ଗୋ, ପଡ଼ି ଅଛେ ଧଡ଼ି। ଇ ପିଲା ମତେ ଇଟା ନି, ହଁ ତ ୱାନ୍ ସାଇଡ୍ ହିସାବରେ କହେବାର ତ। ହଁ, ମତେ ହେନ୍ତା ଡାଉଟ୍ ଲାଗଲା ନା। ଡାଇରେକ୍ଟ କହି ନି ପାରୁଛି। ଦୂତୀ ଗୋ, ହଏ ଗୋ। ତାର ରେଡ଼ି ଝୁମ୍ ଝୁମ୍ ପହରି ପାଞ୍ଜଲ, ହାତେ ସୁନାର ଚୁଡ଼ି ଗୋ, ଦୂତୀ ହାତେ ସୁନାର ଚୁଡ଼ି। ହାୟ, ହାୟ। ଆରେ ଦେହ ପିନ୍ଧିଛେ ପରଦା ଶାଢ଼ୀ ଗୋ, ପଡ଼ି ଯାଇଛେ ଧଡ଼ି। ଦେହ ପିନ୍ଧିଛେ ପର୍ଦା ଶାଢ଼ୀ ଗୋ, ପଡ଼ି ଯାଇଛେ ଝଡ଼ି। ଆରେ ଚାଣ୍ଡାଲ ବଲେ ଫେଟେଇ ଦେଲେ, ଚାଣ୍ଡାଲ ବଲେ ଫେଟେଇ ଦେଲେ ଗୋ, ଚାଣ୍ଡାଲ ବଲେ ଫେଟେଇ ଦେଲେ। ମା ଗୋ। ଦୂତୀ ଗୋ, ସେ ମୋର୍ ମାଇକେ ଯଦି ମତେ ଭେଟେଇ ଦେବ, ମୁଇଁ କରିଦେତି ତତେ ଜୁଲିଟେ ଗୋ, ଜୁଲିଟେ। ଦୂତୀ ଗୋ, ହେତା ସାଙ୍ଗେ ଜୁଲିଟେ କା ଜୁଲିଟେ। ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ।